Hello everyone, good morning. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଉ ଆପଣମାନେ ଯେନ୍ତା କି, ମୁଇଁ ଜାନଲିନ କି ମୋର୍ ଅଡ଼ିଏନ୍ସ ଯେତେ ଅଛନ୍, ସବୁ ରୁଟିନ୍ ବ୍ଲଗ୍‌କେ ବେଶୀ ଭଲ୍ ପାଏସନ୍, ତାନୁ କମ୍ ଟ୍ରାଭେଲ୍ ବ୍ଲଗ୍‌କେ ବହୁତ କମ୍ ଭଲ୍ ପାଏସନ୍। ତ ସେଥିର୍ ଲାଗି ଆଜକା ମୁଇଁ ଭାବଲି କି ଯେତେ ବି ହଇରାଣ ହେଲେ ହେସି ପଛେ, ବାକି ରୁଟିନ୍ ବ୍ଲଗ୍‌ଟେ ଜରୁର୍ ବନାସି ବୋଲିକରି। ତ ସେଥି କାଣା ହେସି ନା, ଛୁଆର ଲାଗି ଇହାଦେ ଟିକେ ମୁଇଁ ନାଇଁ ପାରବାର୍, ସେଥିର୍ ଲାଗି 5 ଦିନେ 6 ଦିନେ ଗୁଟେ ବ୍ଲଗ୍ ମୁଇଁ ଦଉଛେଁ। ତ ସେଥିର୍ ଲାଗି ଆପଣମାନଙ୍କୁ ଟାଇମ୍‌ରେ ବ୍ଲଗ୍ ନାଇଁ ମିଲୁଥିବା। ତ ଆଜି ହେଇଗଲାନ ସଣ୍ଡେ, ଆଉ ହଜବେଣ୍ଡ ଆନିଥିଲେ ଚିକେନ୍, ଆଉ ଇଟା ଗୁରସ୍ ବି ଆନିକରି, ଚିକେନ୍ ତ ମୁଇଁ ବହୁତ ବେଲୁ ରାନ୍ଧିକରି ରଖିଦେଇଛେଁ। ଆଉ ଇହାଦେ ଖାଲି ସେ ଆସଲେ, 2:30 ବଜେ ଆସଲେ ଘରକେ, ବୋଇଲେ ଆସଲା ବେଲେ ଇଟା ଗୁରସ୍ ଆନିଥିଲେ, ତ ମୁଇଁ ଭାବଲି କି ଚିକେନ୍‌ଟା ଟିକେ ଗରମ କରିଦେସି, ଯେନ୍ଟା କି ଗରମ ଚିକେନ୍‌ଟା ଥଣ୍ଡା ଖାଇଲେ ଭଲ୍ ନାଇଁ ଲାଗେ ବୋଲିକରି। ତ ସେଥିର୍ ଲାଗି ଇହାଦେ ତାହାକୁ ଖାନା ଦେମି ଇହାଦେ। ଆଉ ଆପଣମାନେ କହେସନ୍ କି ବ୍ଲଗ୍ କେନ୍ଥିର୍ ଲାଗି ନାଇଁ ଆସବାର୍ ଆଉ ଡେଲି ଡେଲି ଗୁଟେ ଗୁଟେ ପୋଷ୍ଟ କର ଦିଦି ବୋଲିକରି କହେସନ୍। ବାକି ବୁଝୁଛେଁ, ଡେଲି ଗୁଟେ ମାନେ କର୍ମି ବେଲେ କରି ହେବା, ଇଟା ନୁହେଁସି କି କରି ନାଇଁ ହୁଏ ବୋଲିକରି। କାଣା ହେସି କହେମି, କେତେବେଲେ ଟାଇମ୍ ନାଇଁ ମିଲେ, କେତେବେଲେ ଏଡ଼ିଟ୍ କରବାର୍ ଟାଇମ୍ ନାଇଁ ମିଲେ। ଇଟା ଇହାଦେ ଛୁଆମାନଙ୍କର ଦେହି ମାନେ ବହୁତ ବିଗଡ଼ି ଯାଇଥିଲା, ବଡ଼ଟାଟା ବି ସାନଟା ବି। ତ ସେଥିର୍ଲାଗି ମୁଇଁ ଭିଡ଼ିଓ ବହୁତ କମ୍ ଦଉଥିଲି। ଆଉ ଇହାଦେ ଜାନିଥିବେ, ଭାଇରାଲ୍ ଫିଭର୍ ଚାଲିଛେ, ଯେନ୍ଟା କି ଛୁଆମାନଙ୍କୁ ଥଣ୍ଡା, ଖାସି, ଜର୍ ଇ ସବୁ ଜିନିଷ୍ ହଉଛେ। ବେଲେ ସେଟା ବି ଆମର୍ ଛୁଆମାନଙ୍କୁ ବି ଦୁହି ଜଣକୁ ହେଇଥିଲା, ଇହାଦେ ଛାଡ଼ି ଗଲାନ। ଆଉ ସୌମ୍ୟାର ଏକ୍ଜାମ୍ ଚାଲିଛେ, ତ ସେଥିର୍ଲାଗି ମୁଇଁ ଟିକେ ଘରେ, ତାହାକେ ଟିଉସନ୍ ତ ଯଉଛେ ସେ, ବାକି ତାହାକେ ଟିକେ ଘରେ ବି ଦେଖା ପଡୁଛେ। ତ ସେଥିର୍ଲାଗି ଭାବଲି କି 2 ଦିନେ ଗୁଟେ ଗୁଟେ ପୋଷ୍ଟ କରସି, ଆଉ ଭିଡ଼ିଓଟା ଟୋଟାଲ୍ ଛାଡ଼ିଦେବାଟା ବି ଭଲ୍ ନାଇଁ ଲାଗେ ବୋଲିକରି। ଆଉ ଏନ୍ତା ଠିକ୍ ବେଲାକେ କେତେବେଲେ ଶୁଇମି କି କାଣା କରମି ବୋଲିକରି ଭାବିଥିବ ବୋଲେ, ହେନ୍ତା ଗୁରସ୍ ଇହାଦେ ଫୁଟାଲେ କମ୍ ସେ କମ୍ ମତେ ଲାଗିଯିବା ଘଣ୍ଟେ ଖଣ୍ଡେ। କାଁ ହେଲା ଯେ ବୋଲେ ଦେଖୁନ୍, 1.5 ଲିଟର୍ ଗୁରସ୍ ଏ, ତାପରେ ଫେର୍ ତାହାକେ ଟିକେ ଟାଇମ୍ ଲାଗ୍ବା ଫୁଟବାର୍ ଲାଗି, ଜୁଗି ଜୁଗି ଫୁଟଉଥ। ଆର୍ ବଡ଼୍ ସେ ଷ୍ଟିଲ୍‌ର ଇଏ ନାନ ଯେ ଫୁଟାବାର୍ ଲାଗି, ଯେନ୍ଟା କି ବହୁତ ବଡ଼୍ ହେଇଯିବା, ଆଉ ଯେନ୍ଟା କି ଫ୍ରିଜ୍‌ରେ ନାଇଁ ରୁହେ, ତ ସେ ଯେନ୍ଟା ଅଛେ ସେଥିରେ ଫୁଟାମି ବୋଲେ ସେଥିର୍ ଲାଗି ଟିକେ ଟାଇମ୍ ହେବା। ଆଉ ହଜବେଣ୍ଡ ଇହାଦେ ଚିକେନ୍ ଖାଉଥିଲେ ବୋଲେ ମୁଇଁ ତାହାକୁ କହେଲି କି ଇହାଦେ ଟିକେ ଆମୁଲର ଝୋଲ୍ କରିଦେମି ବୋଲିକରି। ଆଉ ଆମୁଲର ଝୋଲ୍ ନା ବହୁତ ଟେଷ୍ଟି ଲାଗ୍ସି। ଆଉ ଏନ୍ତା ଲେସୁନ୍ ସାଙ୍ଗେ ଚିଟକି କରି ଖାଇବେ, କଞ୍ଚା ଲଙ୍କା ଏଇଟା ସବୁ ଦେଇକରି ବୋଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ମୁଇଁ ଆମୁଲ ଝୋଲ୍ ଟିକେ ଦେଲି, ଆଉ ଚିକେନ୍‌ନୁ ବେଶୀ ଆମୁଲ ଝୋଲ୍‌ଟା ଏଇଟା ବଢ଼ିଆ ଲାଗ୍ସି, ଆପଣମାନେ ଜାନିପାରୁଥିବେ। ଆଉ ମୋର୍ ଗୁଟେ ସବସ୍କ୍ରାଇବର୍ ମତେ କମେଣ୍ଟ କରି କରି କହିଥିଲେ କି ଶ୍ରୁତିକେ 2 ବର୍ଷ ହେଲାନ, ଶ୍ରୁତି କଥା କେନ୍ତା ନାଇଁ କହେବାର୍ ବୋଲିକରି। ବାକି ଦେଖୁନ୍, ଶ୍ରୁତି କଥା କହେଲାନ, ବାକି ମୁଇଁ କାଣା, ମୁଇଁ ରେକର୍ଡ଼ କରି ନାଇଁ ପାରବାର୍। କେନ୍ତା କହେମି, ସେ ଯଦି ମୋବାଇଲ୍ ତାର୍ ପାସ୍‌କେ ନେମି ମୁଇଁ, ବେଲେ ସେ ମୋବାଇଲ୍‌କେ ମାନେ ମୁଇଁ ଫୋନ୍ ଦେଖମି ବୋଲିକରି ସେ ମୋବାଇଲ୍‌କେ ଘିଚି ନଉଛେ। ଆଉ ମୋବାଇଲ୍ ସାମ୍ନାରେ କିଛି ନାଇଁ କହେବାର୍, ସବୁ କହି ଜାନଲାନ ସେ। ମା ଖାନା ଦିଅ, ତାପରେ ବାଥରୁମ୍ ଯିମି, ତାପରେ ତୁତୁ ଲାଗଲେ, ତୁତୁ ଲାଗଲା, ଏଇଟା ମାନେ ଏଇ ସବୁ ଜିନିଷ୍ କହେଲାନ। ବାପା ଆସ, ମା ଆସ, ଦିଦି ଆସ, ଦିଦି ସ୍କୁଲ ଯିବ, ମାନେ ଇ ସବୁ ଜିନିଷ୍ ସେ କହେଲାନ। ଗୀତ ବି ଗାଏଲାନ, ମନନ୍ ମୟ ନା ବୋଲସି ପୁରା ଗୀତ ବି ଗାଏସି। ବାକି କାଣା ହଉଛେ, ମୁଇଁ ତାର୍ ନିକେ ଯେତେବେଲେ ଫୋନ୍‌ଟା ନଉଛେଁ ରେକର୍ଡ଼ କରବାର୍ ଲାଗି, ତ ସେ ଟାଇମ୍‌ରେ ସେ ଫୋନ୍‌କେ ଘିଚି ଦେଇକରି ପୁରା ଏତେ ସିଭିୟର୍ ଜିଦ୍ଦି କରୁଛେ ନା କହୁନ, ସେ ଜିଦ୍ଦିର ଲାଗି ବୋଲିକରି ମୁଇଁ ତାହାକେ ନାଇଁ ପାରବାର୍ ନ, ଆଉ ଏତେ ପୁରା ହଇରାଣ କରିଦଉଛେ ଯେ ନା କହୁନ। ତ ସେଥିର୍ଲାଗି ମୁଇଁ ଭିଡ଼ିଓ ମାନେ ଆପଣମାନଙ୍କୁ ବାକି ସେୟାର କରମି ଧୀରେ ଧୀରେ, କେବେ କେବେ ଚେଷ୍ଟା କରମି କି ସେଟା କେନ୍ତା କରି ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିପାରମି ବୋଲିକରି। ତ ଏଇଟା ଇହାଦେ ହେଇଗଲା, ଆଉ ଗୁରସ୍ ଟିକେ ଇହାଦେ ମୁଇଁ ଗରମ କରିଦେସି। ଆଉ ଠିକ୍ ଗୁରସ୍ ଗରମ କରମି ବଏଲି କି ହେନ୍ତା ଦୁଇ ତିନି ଜଣ ଆସଲେ ଘରକେ, ବେଲେ ମୁଇଁ କପ୍ ସେଟ୍ଟେ ମୁଇଁ ନ୍ୟୁଟା ଆନିଥିଲି। ମାନେ ଗୁଟେ ଘରେ ସବୁବେଲେ ପଡ଼ିଥିବାର କଥା, ଆଉ ମୋର୍ ପାଖେ କପ୍ ମାନେ ସବୁ ଖରାପ ହେଇଗଲାନ, ଛୁଆମାନେ ଘରେ ଅଛନ୍ ନା, ନାଇଁ ଯିବାର ବେଶୀ ଲାଷ୍ଟିଂ। ତ ସେଥିର୍ଲାଗି ଏଇଟା କପ୍ ସେଟ୍ ଗୁଟେ ଆନିଥିଲି ମୁଇଁ। ତ ଏଇଟା ମୁଇଁ ବାହାର କରୁଛେଁ, ଆଉ ହେନ୍ତା ଚାହା ବନାବାର୍ ଲାଗି ଟାଇମ୍ ହେଇଗଲା। ଆଜ୍ ବେଲାକେ ଟୋଟାଲ୍ ରେଷ୍ଟ ନାଇଁ। ଆଉ ଆପଣମାନେ ଭିଡ଼ିଓ ଆଗକେ ଦେଖିବେ କି ବୁଝର ଉପରେ ନଲତା ବିଡ଼ା ଯେନ୍ କହେସନ୍, ସେଟା ପୁରା ଆକ୍ଚୁଆଲରେ ସତ୍ ଏ। କେନ୍ତା ବେଲେ ଇ ଚାହା ବନେଇ ସାରଲି। ଆଉ ତାପରେ ଫିର୍ ହଜବେଣ୍ଡ କାଣା ହରକତ୍ କରିଛନ୍ ଯେ ସେଟା ଆପଣମାନେ ଆଗକେ ଦେଖିବେ। ତ ଚାଲୁନ୍ ଇହାଦେ କପ୍ଟା ଟିକେ ଇହାଦେ ଧୁଆ ଧୁଇ କରିଦେମା, ପୁଛା ପୁଛି କରିଦେମା। ଆଉ ଏକ୍ଚୁଆଲି ମୁଇଁ ଇନ ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେଁ। ମତେ ପରଦିନ ରାତି ଜଣେ କମେଣ୍ଟ କଲେ ଯେ ନେକ୍ସଟ ଭିଡ଼ିଓଟା ମୁଇଁ ଦେଇଥିଲି କି ମନୁଷ୍ ଜିଇଁଥିବାର୍ ତକ୍ ଯେ ଯାହାକେ ମାନେ ଏକ୍ଚୁଆଲରେ ଚାହୁଁଛେ, ସେଟା ଯେ ବି ହଉ, ତ ଜିଇଁଥିବାର୍ ତକ୍ ତାର୍ ସାଙ୍ଗେ ଭଲସେ ମିଶାମଶି କରି କରି ତାହାକେ ଭଲ୍ ମନ୍ଦ ଖାନା ପିନା, ଯେ କପଡ଼ା ଲତା ଯାହା ଦେବାର୍ କଥା, ଜିଇଁଥିବାର୍ ତକ୍ ଦେବାର୍ କଥା। ମରିଗଲା ପରେ ଆଉ କିଏ ଆସୁଛେ? କିହେ ବି ନାଇଁ ଆସନ୍। ଖାଲି ଆତ୍ମା ଶାନ୍ତି ଲାଗି ଆମେ ଇ ଜିନିଷ୍ଟା କରୁଛୁଁ। ବେଲେ ସେ ମତେ କମେଣ୍ଟ କରିଥିଲେ କି ତମେ ତୁମର୍ ଶଶୁର୍କେ କାଁ କରି ନାଇଁ ନେବାର୍, ଆଉ ଏନ୍ତା ଦୁହି ଲୁକ ଖାଲି ବୁଲୁଛ, ଏନ୍ତା ସେନ୍ତା ବୋଲିକରି। ତ ମୁଇଁ ଗୁଟେ କଥା ଯେତେ ବି ମୋର୍ ଭିଉଅର୍ ଅଛନ୍, ଆଜକା ମୁଇଁ ସମସ୍ତଙ୍କୁ କହି ନଉଛେଁ, ଆମେ ଇନ୍କେ ଯଦି ମୋର୍ ଶଶୁର୍ କି ବାପା ଆସ୍ଲେ, ସବୁଥିରୁ ଖୁସ୍ ଆମେ ହିଁ ହେମୁ। କାଏଁଥିର୍ ଲାଗି ସେ ଇହାଦେ ଛୁଆ ମିତାର୍ ଲୋକ୍ ଆନ୍, ସେ ଖାଇ ପିଇ କରି ଏନ୍ଜୟ କରି କରି ଆମେ ତାହାକୁ ପୁରା ଲାଇଫ୍ ଏନ୍ତା ଦେବାର୍ ଲାଗି ଚାହେଁସୁଁ। କିନ୍ତୁ ସେ କାଣା ଗାଁନୁ ତାକର୍ ସାଙ୍ଗମାନେ ଅଛନ୍, ଇନୁ ଦେଖୁନ୍ ବନ୍ଦ ଘରେ, ତାର୍ ପରେ ଇନୁ ସବୁ ତାହାକୁ ଯେନ୍ ଜିନିଷ୍ ପସନ୍ଦ ସେ ଜିନିଷ୍ଟା କରି କରି ଦିଆଥୁଆ ସବୁ ହେସି। ବାକି ତାକର୍ ସାଙ୍ଗମାନେ ଯେନେ ଥାନ୍, ଆଉ ତାପରେ ଆମର୍ ମନ୍ଦିରର ପୂଜା ବର୍ଷେ ବର୍ଷେ ଇ ଜିନିଷ୍ଟା ଅଛେ, ସେଥିର୍ ଲାଗି ସେ ନାଇଁ ଆସନ୍, ବୁଝଲେ? ଆଉ ଗୁଟେ କଥା କହେମି, ସବୁଥିରୁ ଖୁସ୍ ଆମେ, ଆମେ ମା'କେ ହରେଇ ସାରିଲା ପରେ ଆମେ ନିଜେ ଜାନିଛୁଁ କି ଗୁଟେ ମଣିଷର ମହତ୍ତ୍ୱଟା କାଣା ଏ ବୋଲିକରି। ତ ଆମେ ସବୁବେଲେ କହେସୁଁ କି ଆମର୍ ହେନ୍କେ ଚାଲ, ଆମର୍ ହେନ୍କେ, ଉଲ୍ଟା ଆମେ ଝଗଡ଼ା ହେସୁଁ କି ଆମର୍ ଘରକେ ଚାଲ, ଚାଲ ବୋଲିକରି। ମାନେ ହେତେ ଇଟା ବେଲେ ତାକର୍ ସାଙ୍ଗ ସାଥି ନାଇଁ ହନ୍, ଗୁଟେ ଭିତରେ ବନ୍ଦ ହେଇଥିମି ବୋଲିକରି ହେନ୍ତା କହେସନ୍। ବେଲେ ସେଥିର୍ ଲାଗି ସେ ଗାଁନୁ ଇନୁ ଟିକେ ଆଡ଼ଜଷ୍ଟ କରି ନାଇଁ ପାରନ୍। ବାକି ଢେଙ୍କାନାଲରେ ଥିଲା ବେଲେ ବି ସେ ଆସିଥିଲେ, ଆଉ 25-26 ଦିନ୍ ରହିକରି ବି ଯାଇଛନ୍। ଆଉ ଆମେ ବି ଇଥର ନୂଆଖାଇକେ ଦେଖୁନ୍, ସେ ଅଛନ୍ ବୋଲିକରି ଆମେ ନୂଆଖାଇକେ ଯାଇଛୁଁ। ବେଲେ ହେଇ କଥା ଏ, କାର୍ ଘରର୍ କଥା ସେମାନେ ଆମେ ରହୁଛୁଁ, ଖାଉଛୁଁ, ପିଉଛୁଁ ବୋଲିକରି ଇଟା ନୁହେଁ ସେ ଯେ କିନି, ମାନେ ଆମେ ଆମର୍ ଫ୍ୟାମିଲିକେ ନାଇଁ ଦେଖବାର୍ ଇଟା। ଯଦି ଆପଣମାନେ ନାଇଁ ଜାନି ମୋର୍ ଭିଡ଼ିଓ ଆଗନୁ ଫଲୋ କରୁଥିବେ ତ ଦେଖିଥିବେ, ଯଦି ଫଲୋ ନାଇଁ କରୁଥିବେ ବେଲେ ବି ମୁଇଁ ଆପଣମାନଙ୍କୁ ସିଧା କହିଦଉଛେଁ। ତାପରେ ମୁଇଁ କମେଣ୍ଟର ରିପ୍ଲାଏ ତାହାକୁ ଦେଲି। ଏନ୍ତା ଏନ୍ତା କଥା, ଆମର୍ ମନ୍ଦିର୍ ପାଲି, ଆମେ ଆସ କହେସୁଁ, ମନ୍ଦିର ପାଲି ଲାଗି ସେ ନାଇଁ ଆସନ୍ ଏନ୍ତା ବୋଲିକରି ସେ କହେଲି ବେଲେ, ତାପରେ ସେ ଗୁଟେ କାଣା ମେସେଜ୍ କରିଥିଲେ, ଇଟା କମେଣ୍ଟ କରିଥିଲେ, ତାପରେ ଡିଲିଟ୍ କରିଦେଲି। ତ ହେଇ କଥା କାହାକେ କହେବାର୍ ଆଗନୁ ନା, ମୁଇଁ କାଣା, ମୁଇଁ ଯେନ୍ଟା ଭାବସିଁ, ମୁଇଁ ସେଟା ଆପଣମାନଙ୍କୁ ରିପ୍ରେଜେଣ୍ଟ କରିଛେଁ। କିନ୍ତୁ କାହାର ବିଷୟରେ ଭାବବାର୍ଟା, ଇଏ କରବାର୍ଟା ନୁହେଁସି, ସେଟା ସେମାନେ ବୋଧେ ହେନ୍ତା କରୁଥିବେ, କାର୍ ଘରର୍ କଥା କିହେ ନା ଜାନନ୍ ବୋଲିକରି ଇଏ କଲି। ବାକି ଯାହାକେ ଚିଆବା ସେ କହେବା ନା କଥାଟେ। ଆପଣମାନେ ନିଜେ ଭାବି ଦେଖୁନ୍, ଯଦି ଆପଣମାନେ ଚାହେଁବେ ଆପଣମାନଙ୍କୁ ଚିଆବା ସେ କଥାଟା, ଯଦି ଆମେ ହେନ୍ତା ଜିନିଷ୍ କରୁଥିମା ବେଲେ ତ ବାଧ୍ୟ ଆମକୁ ଖରାପ ଲାଗ୍ବା। ବେଲେ ହେଇ କଥା ଏ, ଆଉ ସେ କମେଣ୍ଟ ଇଆଡ଼ୁ ସିଆଡ଼ୁ ବି ଲେଖିଥିଲେ, ବେଶୀ ଦେଖେଇ ହଉଛୁ ଏନ୍ତା ସେନ୍ତା ବୋଲିକରି। ତ ସେଥିର୍ଲାଗି ମୁଇଁ ଆଜକା କହେଲି। ଆଉ ମୁଇଁ ଚାହିଁଥିଲେ ତମର୍ କମେଣ୍ଟ ବି, ଯେ ମତେ କମେଣ୍ଟ କରିଛ, ମୁଇଁ ଚାହିଁଥିଲେ ତମର୍ ନାଁ ମେନସନ୍ କରି କରି ତାପରେ ତମର୍ ସ୍କ୍ରିନସଟ୍ ଦେଇ ପାରିଥିତି, ବାକି ହେନ୍ତା କିଛି ନାଇଁ। ଆଉ କାର୍ ଘରର୍ କଥା ଆକ୍ଚୁଆଲି କିହେ ନା ଜାନନ୍, କିନ୍ତୁ ଯେ ଜାନୁନ୍ ନା ଜାନୁନ୍ ସେଟା ନାଇଁ, ଆମେ ଆମର୍ ଫ୍ୟାମିଲିକେ ଆମେ ନିଜେ ସବୁଥିରୁ ଭଲ୍ସେ ଜାନସୁଁ। ଅଲଗା କିଏ ଜାନବାର୍ କି ଶୁନବାର୍ କଥା ନାଇନ। ବାକି ହଁ, କେତେବେଲେ ଆଖି ପର୍ଦା ପଡ଼ିଯାଇଥିସି ଯେ କି କେନ୍ ଜିନିଷ୍ଟା ଭଲ୍ସେ ନାଇଁ ଦିଶେ ଆମକୁ, କି ଇ ଜିନିଷ୍ଟା କଲେ ଠିକ୍ ହେବା, ଇ ଜିନିଷ୍ଟା କଲେ ଭୁଲ୍ ହେବା, ଇ ଜିନିଷ୍ଟା ମାନେ ନାଇଁ ଦିଶସି। ତ ସେଥିର୍ଲାଗି ମୁଇଁ ଯେନ୍ଟା ଭାବସିଁ, ମୁଇଁ ସେଟା କରସିଁ। ଆଉ ଇଥର ଶ୍ରାଦ୍ଧ କେନ୍ତେ ନାଇଁ କରନ୍ ବୋଲି ମୋର୍ ବହୁତ୍ ଫ୍ରେଣ୍ଡମାନେ ବି ପଚରୁଥିଲେ କି କେନ୍ତା କେନ୍ତା କଲନ କି କାଣା ବୋଲିକରି। ତ ସେଥିର୍ଲାଗି ମୁଇଁ କହିନଉଛେଁ, ଇଥର ନା ମୋର୍ ଦିଅର୍ ଖରାପ୍ ହେଇଛନ୍, ଆଉ ମୋର୍ ସେ ବଡ଼ବାପା ଖରାପ୍ ହେଇଛନ୍, ବେଲେ ସେଥିର୍ଲାଗି ଯେନ୍ ଇଟା ଶ୍ରାଦ୍ଧ କ୍ରିୟାକର୍ମ ଇ ସବୁ ଜିନିଷ୍ ହେସି, ତ ସେଥି ସେମାନେ ପୁରା ବର୍ଷେ ପାଇଥିସନ୍, ବେଲେ ବର୍ଷେ ଇଥର ଆମକୁ କରା ନାଇଁ ଲାଗେ। ଆଉ ଯଦି ବି କରା ଲାଗିଥିତା, ୟା ତ ଆମେ ଘରକେ ଯାଇଥିତୁ, ଆଉ ଘରକେ ଯଦି ବି ନାଇଁ ଯାଇଥିଲେ ବି ମୁଇଁ ଇନୁ କରିଦେଇଥିତି। ଆଉ ଆଜି ହେଇଗଲା ମହାଲୟା, ଆଉ ଅକ୍ଟୋବର 2, ଆଜି ମୁଇଁ ଭିଡ଼ିଓଟା ପୋଷ୍ଟ କରୁଛେଁ ଯେନ୍ ଦିନ, ତ ସେଦିନ କାଣା ହେସି, ଯେନ୍ମାନେ ଯଦି ବି ଟୋଟାଲ୍ ଇ 15 ଦିନ୍ ଶ୍ରାଦ୍ଧ ପକ୍ଷରେ ନାଇଁ ଦେଇଥାନ୍ ତିଥି ଅନୁସାରେ, ମହାଲୟା ଦିନ ଯେ ଯାହାକେ ଯେନ୍ଟା ମନ୍ ଲାଗ୍ଲା ସେଟା ଦିଆଥୁଆ କରସନ୍। କିନ୍ତୁ ଇଥର ଆମରଟା କେନ୍ସିଟା ଦିଆଥୁଆ ନାଇଁ ହଏ ବୋଲିକରି ମୁଇଁ କେନ୍ସି ଜିନିଷ୍କେ ଇଏ ନାଇଁ କରି। କାଁ ହେଲା ଯେ ଦେଖୁନ୍, ପହେଲାରୁ ଦିଆ ହେଇଛେ ବେଲେ ସେଟା ଆଉ ସୋଚ୍ ଦେବେ ବେଲେ ସେଟା ଏକ୍ସଟ୍ରା ଏ। ଆଉ ସେଇ ଜିନିଷ୍ଟା ଆର ବର୍ଷ କଲେ ସେଟା ଆମକୁ କରି ବନବା ବେଲେ ହେଥିର୍ଲାଗି ଏଥର ମୁଇଁ ଆଉ କିଛି ନା କରିନ। ଆଉ ଇଟା ଭଏସ୍ ସିନେ ମୁଇଁ ଆଏଜକା ଦଉଛେଁ, ବାକି ଭିଡିଓଟା ବହୁତ ଆଗର ଭିଡିଓ ଏ। ମାମା ଇଟା କେତେବେଲେ ସେ ଛୁଆମାନେ କେଚକେଚା କରିଦେଲେ ଘେ ଘେ, ତାହାକେ କେନ୍ତା ଲାଗେ ଯେ ବାଲ୍ ଇଟା ବାଲ୍ ବୁଲା ପଡ଼ିଥିସି ତଲେ ବେଲେ ମୁଇଁ ଇଟା କରିଦଉଛେଁ ବୋଲି। ଆଉ ଇହାଦେ ବର୍ଷା ଜୋର୍ ହଉଛେ, ବହୁତ ଜୋର୍ ବର୍ଷା। ମାନେ ଇଟା ହେଇଗଲାନ 8 ଦିନ ଆଗର ଭିଡିଓ, 8-9 ଦିନ ଆଗର ଭିଡିଓ। ତ ଇନୁ ବହୁତ ଜୋର୍ ବର୍ଷା ହେଲା ବେଲେ ମୁଇଁ ଭାବନି ସନ୍ଧ୍ୟା ଟାଇମ୍ରେ କାଣା କର୍ମି, କାଣା କର୍ମି ବୋଲି। ତ ପକଡ଼ି ଟିକେ ଇଟା ଛାନିକରି ମାମା ଦାଦାକେ ଦେଲି। ଆଉ ମାମା ଦାଦା ବହୁତ ଦିନୁ ହେଲାନ ପଲାଲେନ। ଆଉ ଇଟା ଟିକେ ଟିକେ କ୍ଲିପ୍ ନେଇଥିଲି। କେଁ ହେଲା ଯେ ବେଲେ, କେତେବେଲେ ଖେଲା ପିଲା ବେଲକେ ସେ ଘରେ ଟାଇମ୍ ନାଇଁ ହଉଥି। ବେଲେ ଯେତେବେଲେ ଟିକେ ଟାଇମ୍ ମିଲେ, ବସଲା ଉଠଲା ବେଲେ ଟିକେ ଟିକେ ଛୋଟ୍ ଛୋଟ୍ କ୍ଲିପ୍ ନେଇଥିଲି। କେଁ ହେଲା ଯେ, ଭିଡିଓରେ ଥାଉନ୍, ଗୁଟେ ସ୍ମୃତି ଥିବା ମୋର୍ ବୋଲିକରି ସବୁବେଲେ ଇଟା ଛୁଆମାନକର୍ ସାଙ୍ଗେ ବି ଏନ୍ତା ତାକର୍ ମେମୋରି ଇଟା ଥାଉ ବୋଲିକରି ମୁଇଁ କ୍ଲିପ୍ ନେଲି। ଆର୍ ଇନୁ ପୁରା ଏତେ ଜୋର୍ ବର୍ଷା ହଉଛେ ଯେ ନା କହୁନ, ପୁରା ଦେଖୁନ୍ ସେ ସାଇଡ୍ ଆଡ଼େ ପୁରା ଧୂଆଁ ହେଇଯାଇଛେ। ଆଉ ମୁଇଁ ଇଟା ପକଡ଼ି ଛାନି ଛାନି କରି ଦଉଛେଁ। ତ ଭାବଲି କି ଭିଡିଓ ମାନେ ତ ଯେନ୍ଟା ଆପଣମାନେ ଟ୍ରାଭେଲ୍ ଭିଡିଓ ଦେଲେ ଆପଣମାନେ ହେତେ ଭଲ୍ ପାଇବାର୍ ନାଇଁ ଦିଅନ୍, କିନ୍ତୁ ରୁଟିନ୍ ଭିଡିଓକେ ଆପଣମାନେ ବହୁତ ଭଲ୍ ପାଏସନ୍। ତ ସେଥିର୍ଲାଗି ଭାବଲି କି ଆଜକା ମୁଇଁ ଆପଣମାନଙ୍କୁ ଗୁଟେ ରୁଟିନ୍ ଭିଡିଓଟା ସେୟାର କରସି। ଆଉ ଇହାଦେ ଦେଖୁନ୍, ପୁରା ସେ ମାଛ ଯେନ୍ ଦେଖିଲେ, ମାଛ ବହୁତଟେ ଆନି ପକେଇଛନ୍। ଆଉ ସେ ମାଛକେ ପୁରା ଇଟା ମାନେ ଇଟା କାଣା କି କୁଟି କରି ଇଏ କରବାର୍ ଲାଗି ଇଟା ବହୁତ ଟାଇମ୍ ଲାଗଲା। ମାଛ, ମାଛ ଯେ ମାଛ, ପୁରା ନା କହୁନ। ତ ଦାଦା ସାଙ୍ଗେ ଆମେ ପୁରା 3.5ରୁ 4 ଘଣ୍ଟାଟେ ବଛା ବଛି କଲୁ। ଆଉ ତାପରେ ସେ ମାଛ ଇଟା ଶୁଖେଇ କରି ମୁଇଁ ରଖିଥିନି, ପୁରା 1 ଲିଟର ତେଲ୍ ତାର୍ ମାନେ ସାରଲି। ଆଉ ଯେନ୍ ଦିନ ଗଲେ ଦାଦା ମାମା, ସେ ଶୁଖା ମାଛ କାଣା ହେସି, 2 ଦିନ ରାନ୍ଧଲି, ବାକି ସବୁ ଇଟା 2 କେଜି ଉପରେ ଥିଲା ଇ ମାଛଟା, 2 କେଜି ନୁ ବି ବେଶୀ ହେବା। ବେଲେ ଶୁଖା ମାଛଟା ମୁଇଁ ଲକିକେ ହେଲେ ପଠେଇଦେମି ବୋଲିକରି ହେଟା ଦେଇଥିଲି। ଟିକେ ଇଏ ହେଇଗଲା, ପାଏନ୍ ପଡ଼ିଗଲା ସେଥିରେ। ବେଲେ ସେଟା ପୁରା 1 ଲିଟର ତେଲ୍ ସାରିକରି ପୁରା ମୁଇଁ ଶୁଖେଇକରି ରଖିଥିଲି, ବାକି ଫ୍ରିଜରେ ପାଏନ୍ ପଡ଼ିଗଲା। ଆଉ ଫେର୍ ଲକିକେ ଦେଇନେମି ବୋଲିକରି ଯାଇଥିଲି, ବେଲେ ମୋର୍ ଭାଇ ଷ୍ଟେସନ୍କେ ବି ସେ ପହଞ୍ଚି ନା ପାରଲା। ବେଲେ ସବୁଆଡ଼ୁ ପୁରା ନୁକସାନ୍ ହେଇଗଲା ସେ ମାଛଟା ଜାନ। ଆଉ ଦେଖୁନ୍ ଇହାଦେ କେତେ ଜୋରରେ ଲାଇଟିଂ ହଉଛେ। ଆଉ ଆକ୍ଚୁଆଲି ଏଇଟା ମୁଇଁ ଫୋନ୍ ଫ୍ଲାଇଟ୍ ମୋଡ୍ ଅନ୍ କରି କରି ହିଁ ଟିକେ ଭିଡିଓ କରିଥିଲି। ଆଉ ପକଡ଼ି ସାଙ୍ଗେ ଟିକେ ମୁଢ଼ି ଖାଇବି ବେଲେ ମୁଢ଼ି ବଢ଼ିଆ ଲାଗ୍ସି, କାଁ ହେଲା ଯେ ଏସିଡ୍ ନା ହୁଏ। ଆଉ ଖାଲି ପକଡ଼ି ଆଉ ଇଟା ଖାଇଦେବେ ଆଉ ଚାହା ଟିକେ ପିଇଦେବେ ବେଲେ ବହୁତ ଏସିଡ୍ ହେସି। ବେଲେ ଇହାଦେ ଶ୍ରୁତି ମା ବି ଦେଖୁନ୍, ଛୁଆମାନେ ଘରେ ବଡ଼୍ ଲୋକଟେ ଥିଲେ ଛୁଆମାନେ ବି ଦେଖିକରି ଶିଖସନ୍। ଶ୍ରୁତିକେ ମତେ ନିଜକେ ଖୁଆବାର୍ ପଡ଼୍ସି, କିନ୍ତୁ ଇନୁ ସମସ୍ତଙ୍କୁ ଦେଖୁଛେ, ଜାନୁଛେ ଖୁଆବାର୍ଟା କେନ୍ତା ବୋଲିକରି, ତ ସେଥିର୍ଲାଗି ସେ ନିଜେ ଖାଉଛେ। ଆଉ ଚାଲୁନ୍, ଆଜିର୍ ତ ଗୁଟେ ଛୋଟ୍ ବ୍ଲଗ୍ଟେ ଆପଣମାନଙ୍କର୍ ସାଙ୍ଗେ ସେୟାର କଲି। ଆଗ୍କେ ଆହୁରି ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ମାନେ ଅଛେ, ମୁଇଁ ସବୁ ଏଡ଼ିଟ୍ କରି କରି ଛାଡ଼ମି। ଆଉ ଜରୁର୍ ଚ୍ୟାନେଲ୍କେ ଟିକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିନେବେ ଆଉ ଟିକେ ଭଲ୍ ପାଇବାର୍ ଦେବେ।